ସଲାମ ଆଲୈକୁମ। ଜୟ ଶ୍ରୀ ରାମ। କେନୁ ଆଇଲ ହୋ? ପାକିସ୍ତାନ ହୋ। ପାକିସ୍ତାନନୁ ପଲେଇଛ? ହଁ। କାଁ ଚାଲି ଚାଲି ପଲେଇ ଆଇଲ? ତମର ଗଛ୍ ଖୁଟ୍ ଭଲ୍ ଅଛେ। ଗଛ୍ ଖୁଟ୍ ଭଲ୍ ଅଛେ? ହଁ। ପୋକ୍ ପୁକା ନାଇଁ ଲାଗି ତ? ପୋକ୍ ନାଇଁ ଲାଗି। ତୁମେ ଯେ କେନ୍ତା କଥା କହୁଛ ଯେ? କାଏଁ ପଲେଇ ଆଇଲ ପାକିସ୍ତାନନୁ? ବୁଲି ଆଇଛ ତମର ଆଡ଼େ ଇଟା। ବୁଲି ଆଇଲ? ହଁ। ଠିକ୍ କର ତ। ବହୁତ ଦୂର ଆଇଛ ହୋ। ପାକିସ୍ତାନନୁ ପଲେଇ ଆଇଛେଁ। ହଁ ହୋ। ହଁ। ବୋଇଲେ ତ ଥକି ଯାଇଥିବ ନ? ହଁ। ପୁରା ଚାଲି ଚାଲି ପଲେଇଛ। ହଁ। ଆସ, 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 ବସମା। ଚାଲ, ଆସ। ଚାଲ। ଆସ ହୋ, ବସମା, କଥା ଲାଗମା। ହୋ, କୋଟା ଥିଲେ ସେଠି କେନୁ? ଆସ, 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 ବସ। ବସ, ବସ, ଏତ୍କି ଦୂର ଆଇଛ, ଥକି ଯାଇଥିବ ନ ତୁମେ? ବସ, ବସ। ଆଉ କେନ୍ତା, ସବୁ ଭଲ୍ ଭଲ୍? ଭଲ୍, ଭଲ୍। ଖାନା ପିନା ଖାଇଛ କି କେନ୍ତା? ବିରିୟାନୀ ଖାଇବା ରହିଛେ ବାଟେ। ହୋ, ସତ୍ କଥା କେନ୍ତା କହେସ ହୋ? ଖାଇକରି ଆଇଛେଁ। ଭୁଖେ ମରୁଛ, ବିରିୟାନୀ ଗୁରେ ଖାଉଛନ୍, ଚଉଦା କଥା ନା କହବ ହୋ। ମୁଇଁ ବୁଲି ଯାଇଥିଲି, ଦେଖିଥିଲି ଇଣ୍ଡିଆ ଭଲ୍ ହେ ବୋଲିକରି ତମର ଇନକେ। ଦେଖିଥିଲ? ହଁ। ଦେଖଲ? ହୁଁ। ଯେ କେନା ଖାଇଛ କେନ୍ତା, ପହଲା ସତ୍ କହ। ଖାଇକରି ଆଇଛେଁ ହୋ ମୁଇଁ। ଆଉ ଯଦି ନାଇଁ ଖାଇ ବେଲେ ପଖାଲ ପୁଖଲି ଯା ଦେମି ହୋ, ଖାଇବ ହେଲେ। ପଖାଲ କାଣା, ଆମର ସବୁ ଅଛି, ଆମର ପରମାଣୁ ବମ୍। ହଁ, ତମନୁ ପରମାଣୁ ବମ୍ ଥିଲା କାଁ କରବ ହୋ ତୁମେ? ଆମେ ଯେତ୍କି ଲୋକ୍ ଅଛୁଁ, ଫୁ କଲା ଫୁକିଲେ ଉଡ଼ିଯିବ ସବେ ହୋ। ଆମର ତ ସାଉଥ ଆଫ୍ରିକା ଅଛି ହୋ, ଯେନ୍ତା ଛଅ ମାରେ ତ ଇଣ୍ଡିଆ ନୁ ପଡ। ସାଉଥ ଆଫ୍ରିକା ଥିଲେ କାଁ ହେବା ହୋ? ହୁଁ। ଆମର ତ କ୍ରିକେଟର ଭଗବାନ ଅଛି। ଭଗବାନ କିଏ ହୋ? ସଚିନ ତେନ୍ଦୁଲକର ହୋ। ହଉ, ଠିକ୍ ଅଛେ, ଯଅ ବୋଲେ କଥା ନା ଲାଗୁ। ଯଅ, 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 ବୁଲାବୁଲି କରବ, ଯଅ, ମୋର୍ କାମ ଟିକେ ସାରସି ମୁଇଁ। ଫେର୍ ଭେଟ୍ ହେମା ହୋ, କଥା ଲାଗମା ନ। ଯଅ, ଯଅ, ଯଅ। ବୁଲି ବୁଲା କରି ଆସି ହୋ। ତମର ଆଡ଼େ ସବେ ଖାଲି କାମ କବାର୍ କରୁଛନ୍, ମଜା ମଜଲିସ୍ କିଛି ନାଇଁ। ହେଥିର୍ ଲାଗି ବୋଲି ତ ତମର ଦେଶ୍ ଗରିବ୍ ଅଛେ ହୋ। ଆମେ କାମ୍ କଲା ବେଲେ କାମ୍ କବାର୍ କରସୁଁ, ଆଉ ଏନ୍ଜୟ ତ ଧୁରକୁଟା କରସୁଁ, ପୁରା ଉଣ୍ଡି ଘେଁସରି କରସୁଁ, ଜାନିଛ? ଆମର୍ ଆଡ଼େ ଯେନ୍ତା ସିଙ୍ଗର ମାନେ ଅଛନ୍, ତମର୍ ଆଡ଼େ କେନୁ ହେନ୍ତା ଅଛନ୍ ହୋ? ଏ ହୋ, ତମର୍ ଆଡ଼େ ତ ଯେତେ ସିଙ୍ଗର ଅଛନ୍, ଆମର୍ ଇଣ୍ଡିଆକେ ଆସିକରି ଗାନା ଗାଉଛନ୍ ହୋ। ଆଉ କାଣା ତମେ ବଡ଼ କଥା କହୁଛ ହୋ? ମନର ମଇନା ଗୀତ୍ ଶୁନିଛ? ହଁ ହୋ। ପୁରା ପୃଥିବୀ ଯାକର ଆମେ ଫେମସ୍ ହୋ, ବୁଝିଲ? ହଁ ହୋ, ଶୁନିଛୁ। ତମର୍ ହେନ୍ତା କେନୁ ସିଙ୍ଗରଟେ ଅଛେ କହ, ଯେନ୍ଟା କି ତମର୍ ଗାଁ ଆଡୁ ଉପରକେ ଉଠିଥିବ, ହେନ୍ତା କହ, କେନ୍ ସିଙ୍ଗର ଅଛେ? ମଜା ମଜଲିସ୍ ଛାଡ଼, ଆମର୍ ଆଡ଼େ ଫବାସ ଚୌଧୁରୀ ଅଛେ। ଓହୋ, ଫବାସ ଚୌଧୁରୀ ତ? ହଁ, ହଁ। ଯେନ୍ଟା କି ଟିଭିରେ ବଡ଼େ ବଡ଼େ ଭାଷଣ ମାରୁଥିଲା। ହଁ। କେଁ ଦରକାର ଅଛେ ଚନ୍ଦ୍ର ନିକେ ଯିବାର ବୋଲୁଥିଲା, ଆମର୍ ଘରୁ ତ ଚନ୍ଦ୍ର ଦିଶସି ବୋଲୁଥିଲା ତ? ହଁ। ହେତାର କଥା କହୁଛ ତ? ଆମର୍ ଇନୁ ଦେଖ, ଜନ୍ ନିକେ ଗଲେନ, ହେଲା, ଚନ୍ଦ୍ରଯାନ 3 ବେଲେ ତ ଜାନିଥିବ। ହଁ। ଆଉ ତମେ ଖାଲି ଝଣ୍ଡା ଦି ଜନ୍ ରଖିଦେଲେ କାଁ କରବ ହୋ? ହଁ। ଦମ୍ ଅଛେ ତ ଜନ୍ ନିକେ ଯାଇକରି ଦେଖ ହୋ। ହଁ, ହଉ, ମୁଇଁ ଯାଏସି, ତମେ ତମର କାମ କର, ମୁଇଁ ବୁଲିକରି ଆଏସି। ହଉ, ହଉ, ଯାଅ, ଯାଅ। ପାକିସ୍ତାନରୁ ଆଇଛ ବୋଇଲେ କାଶ୍ମୀର ଲାଗି ଯାଇଥିବ ତ ଏଇଟା? ନାଇଁ ହୋ, ମୁଇଁ କାଶ୍ମୀର ଲାଗି ନାଇଁ ଆସି। ନାଇଁ, ନାଇଁ, କାଣା ବୋଲୁଛ ହୋ? କାଶ୍ମୀର ତ ଆଉଛ ହେତ୍କି ଦିନୁ, ଇଣ୍ଡିଆ ଯିବାର କାହିଁ ହୋ? ଇଣ୍ଡିଆ ତୁମର କାହିଁ କାମ ହୋ? 1947 ମସିହାନୁ ଆସ୍ଲାନ, ହେ ଗୁଟେ ଜିନିଷ୍ ତୁମେ ହେ ଗୁଟେ ପିଛାରେ ପଡ଼ିଛ। ଯେବେ ଦେଖିଲେ କାଶ୍ମୀର, କାଶ୍ମୀର ବୋଲୁଛ। ନିଏ ତ ଯେନ୍ତା ହଉଛ ଆତଙ୍କବାଦୀ ହେଇକରି ଯେନ୍ ମଲନ, ମଲନ, ନିଜର ଦେଶର ଲୋକେ ବି ଗୁଡ଼େଇ ଖାଇଲନ। କାଶ୍ମୀର, କାଶ୍ମୀର ବୋଲି ତୁମେ ସବୁ ପଇସାକେ ହେତି ଖର୍ଚ୍ଚା କଲ, ପରମାଣୁ ବମ୍ ବନାଲ, ଆତଙ୍କବାଦୀ ବନାଲ। ଆମର ବେଲେ ଏନ ଛୁଆମାନଙ୍କୁ ଟିକେ ପଢ଼େଇ ଦେଇଥ, ପାଠ ସାଠ ଟିକେ ପଢ଼େଇ ଦେଇଥ ବୋଇଲେ କେନ ଇହାଦେ ତୁମେ ବି ଉନ୍ନତି କରୁଥିତ। ନାଇଁ ହୋ, ତମେ ଠିକ୍ କହୁଛ। ଆମର୍ ଛୁଆ ପୁତା ଏଜୁକେଟେଡ୍ କରିଥିଲେ ଠିକ୍ ହେଇଥିତା।